ହ୍ୟାଲୋ ଗାଇଜ୍, ଆମେ ଆଜି ବାହାରିନୁ ଝୁରିମାରି। ଇଛନ୍ ଆମେ ବାହାରିଛୁଁ, ମୁଇଁ, ମୋର୍ ପିଲା ଆର୍ ମୋର୍ ଦଦା ଗୁଟେ ବସିଛେ ଇଠାନେ, ଦେଖୁଛେ, ଜୁଗିଛେ ଝୁରିକେ କେନ୍ ହିଟେ ନେବାକେ ବୋଲି। ମୋର୍ ପିଲା ଇଟା ହରବର ହେଇକରି ପଲେଇଛେ ଝୁରି ହିଟାବାର୍ ଲାଗି। ବହୁତ ଖୁସି ହଉଛେ, ଦେଖୁଛେ ଝୁରି ଖୋବଟେ ଲାଗିଛେ ବୋଲି। ଦେଖୁଛେ ଝୁରି ଯାହାକେ ଲାଗିଯାଇଛେ, ଦେଖିକରି ତ ପୁରା ଦିଲ୍ ଖୁସ୍। ଚାଲ୍ ଜଲ୍ଦି କି ହିଟୋ ହିଟୋ ବୋଲୁଛନ୍। ଇଛନ୍ ତାପରେ ଆମେ ଯାଇ ପାଇକରି ସବେ କୁମୁଡ଼ା ଚାଲି ଖୁଲି ବସ୍ନୁ। ଆଉ ଏଛନ୍ ଟିକେ ମତେ ଟିକେ ଚେହେରା ଟିକେ ଦେଖେ ଦେଖେ କେନ୍ତା ଦିଶୁଛେ ଯେ। ତାପରେ ଇନ ଲାଇ ପାଇକରି କୁମୁଡ଼ା ଚାଲି ମାଛ୍ ହିଟାବାର୍ ଲାଗି ଖୁଲୁଛନ୍। ଇଟା ମୋର୍ ଦଦା ପଲେଇ ଆସ୍ଲା, ମାଛ୍ ବସ୍ ଖୋବ୍ ଲାଗିଛେ ବଏଲାକେ। ଇଛନ୍ ଦୁଇ ବାପ ଲାଇ ପାଇକରି ହିଟୁଛନ୍। ଦେଖି ଦେଖ କେନ୍ତା ଝୁରି ଲାଗିଛେ ଆମର୍ କୁମୁଡ଼ା ଥି ଯେ। ଇଛନ୍ ତ ଦେଖ ପାଏନ୍ କେତେ ହେଇଯାଇଛେ ପୁରା ଯେ, ପାଏନ୍ ଆସିକରି ପୁରା ମୁଇଁ ଯେ ଚାଲ୍ ଚାଲ୍ ଯାଉଛେ ପାଏନ୍ ଗା। ତାପରେ ଆଗକେ ଗନି ଦେଖି ଗନୁ ଯେ ଆଉ ଗୁଟେ ଠାନେ ମାଛ୍ ଲାଗିଛେ ବୋଲିକରି। ହେନ ବି ମୋର୍ ପିଲା ଆଗ ଯାଇକରି ମାଛ୍ ଦେଖି ବସଲାନ କେତେ ଲାଗିଛେ ବୋଲିକରି। ତାପରେ ହେନ ଦେଖି ଦୁଖା ସାରଲା ପରେ କହୁଛେ, ଖୋବଟେ ମାଛ୍ ଲାଗିଛେ, ଜଲ୍ଦି ହିଟୋ ବଏଲା। ମୁଇଁ ତାପରେ ଦେଖିନି ଆର୍ ମୁଇଁ ଠାଏ ଉଠିକରି ଦେଖୁଛେଁ। ଇଠାନୁ ଦେଖ ଛେକା ହେଇଛେ ଯେ ଇଠାନେ ମାଛ୍ ଲାଗିଛେ। ତାପରେ ମୁଇଁ ଇଠାନେ ଲହକିକରି ଦେଖି ଗନି ଆଉ ଗୁଟେ ଠାନକେ। ଇନ ତାପରେ ଫେର୍ ଗୁଟେ ଖୁଲି ଦେଖୁଛୁଁ କେତେ ଲାଗିଛେ କେଁ ବୋଲିକରି। ଦେଖସୁଁ ଯେ ଇନ ହେତେ ମାଛ୍ ନି ଲାଗିଥାଏ। ଇଠାନେ ଏକା ବେଶୀ ଲାଗିଥିସି। ଇନ ଦେଖି ଦେଖସୁଁ ଯେ ମାଛ୍ ଯାହାକେ ଯେତେ ଲାଗିଯାଇଛେ, ଇଛନ୍ ନେବାର୍ ଲାଗି, ହିଟାବାର୍ ଲାଗି ରେଡି ହେଇଯାଇଛେ। ଦେଖି ପାରୁଥିବେ କେନ୍ତା ମାଛ୍ ଯେ। ଦେଖି ଦେଖି ତ ମୋର୍ ଦିଲ୍ ଗାର୍ଡେନ୍ ଗାର୍ଡେନ୍ ହେଇଗଲା। ମାଛ୍‌କେ ଇଠାନେ ମୁଇଁ ମୁନାକେ ଧରିଥିସି, ଆରୁ ଇମାନେ ମାଛ୍ ହିଟୁଥିସନ୍। ଦେଖି ପାରୁଥିବେ ମୁନା କେନ୍ତା ପୁରିଗଲା ନା ଯେ। ଦେଖିକରି ପୁରା ଦିଲ୍ ଖୁସ୍। ତାପରେ ଝୁରି ଝୁରା ମାରି ସାରନୁ, ହିଟି ହିଟା ଦେନୁ। ତାପରେ ଫେର୍ ରୁପି ରୁପା ଦେନୁ, ସର୍କେ ସୁର୍କା ଦେଇକରି। ତାପରେ ଏଛନ୍ ଫେର୍ ପାରେ ଆମେ ଯାଉଛୁଁ ଆଗକେ। ଆଗକେ ଗଲା ପରେ ଦେଖି ପାରୁଥିବେ କେନ୍ତା ପାଏନ୍ ଯେ ପାଏନ୍, ପାଏନ୍, ଆଉ ଗୁଟେ ଜାଗାକେ ଯିମୁ ଇଛନ୍। ଇନ ବି ଦେଖି ପାରୁଥିବେ କେନ୍ତା ପାଏନ୍। ଇଟା ଆମର୍ ପିଲା ଗଲା, ଇଟା ଝୁରି ମାରବାର୍ ଲାଗି ଇଛନ୍ କେତେ ହରବର ହେଇଯାଉଛେ ହିଟାବାର୍ ଲାଗି। ତାପରେ ଫେର୍ ଆଗକେ ଗନୁ, ଇନ ନି ହିଟୁ ବୋଲିକରି ଆଉ